ବନ୍ଧୁଗଣ, ନମସ୍କାର। ମୋର୍ ନାଁ ହଉଛେ କୁନା ପ୍ରଧାନ। ମୁଇଁ ହଉଛେ AWPL ର ଗୁଟେ ଫାଇଟର। ଆଜି ଆମେ ଗୁଟେ ଗାଁକୁ ଆଇଛୁଁ, ଯେନେ କି ଆମେ ଗୁଟେ ଚାଷୀ ଭାଇଙ୍କୁ AWPL କମ୍ପାନୀର ଜୈବିକ ଖତ ପ୍ରଦାନ କରିଥିଲୁ। ଆଉ ସେ ସେଟାକୁ ବ୍ୟବହାର କଲେ ଆଉ ତାଙ୍କ କ୍ଷେତ୍ରେ ବହୁତ ବଢ଼ିଆ ରେଜଲ୍ଟ ଆଇଛେ। ଅଧିକା କିଛି କଥା ନାଇଁ, ତାଙ୍କର ମୁହଁନୁ ହିଁ ଶୁଣିନେମା କେନ୍ତା। ଆଜ୍ଞା, ନମସ୍କାର ଆଜ୍ଞା। ନମସ୍କାର। ଆପଣଙ୍କର ନାଁ ଆଜ୍ଞା? ଶ୍ୟାମ ସୁନ୍ଦର ତାଣ୍ଡି। ଆଜ୍ଞା। ଆଉ ଗାଁ କେନ୍ଟା ଆଜ୍ଞା ଆପଣଙ୍କରଟା ଏଟା? ଛେଲିଆମାଲ। ଛେଲିଆମାଲ, କଳାହାଣ୍ଡି ଜିଲ୍ଲା? କଳାହାଣ୍ଡି ଜିଲ୍ଲା। ଆଜ୍ଞା, ଆଜ୍ଞା। ତ ଆପଣଙ୍କୁ ଆଜ୍ଞା ଯେନ୍ AWPL ର ଯେନ୍ ଜୈବିକ ଖତ ଦିଆ ହେଇଥିଲା, ତାର ରେଜଲ୍ଟ ଆଜ୍ଞା କେନ୍ତା ହେଲା? ବହୁତ ଭଲ୍ ଥିଲା ଆଜ୍ଞା। ଆର ଏଇ ବର୍ଷ ମୋର୍ ଅମଲ ଟିକେ ବି ଅଧିକ ହେଲା। ଅଧିକା ହେଇଛେ, ଆଚ୍ଛା। ଯେନ୍ଟା କି ଦୁଇ ଟ୍ରିପ୍ ପାଉଥିଲି, ସେ ଜାଗାରେ ଆର୍ ଡବଲ ଚାର୍ ଟ୍ରିପ୍। ବୋଲେ ଦୁଇ ଟ୍ରିପ୍ ଜାଗାରେ ଚାର୍ ଟ୍ରିପ୍ ପାଇଲେ ଆଜ୍ଞା? ହଁ, ପାଇଲି। ବୋଲେ ଆପଣ ଖର୍ଚ୍ଚା ତାହେଲେ ବହୁତ କମ୍ କରିଥିବେ ଆଜ୍ଞା? ଖର୍ଚ୍ଚା ବି ବହୁତ କମ୍। କମ୍ ହେଲା। ତ ଆଜ୍ଞା, ଯେନ୍ ବିଗତ ବର୍ଷ ଆପଣ କେମିକାଲରେ କରୁଥିବେ ସବୁଦିନ, ତ ସେଟା ସେତେବେଳେ କେନ୍ତା ହଉଥିଲା ଆଜ୍ଞା? କେମିକାଲରଟା ବି ଭଲ୍ ଥିଲା ଯେ, ହେଲେ ବି ତାର ଖର୍ଚ୍ଚା ବେଶୀ, ତାପରେ କ୍ଷତି, ଚାଷ୍ ଆମେ ଖାଇବା ଲାଗି ବି ତ ଖରାପ ହଉଥିଲା। ରୋଗ ପୋକ କେନ୍ତା ଲାଗୁଥିଲା ଆଜ୍ଞା ସେ ଟାଇମରେ? ରୋଗ ପୋକ ବହୁତ। ବହୁତ ଲାଗୁଥିଲା। ଏବେ ଆଜ୍ଞା ରୋଗ ପୋକ କିଛି ଲାଗିଛେ? ଏତାର ୟୁଜ୍ ଥରେ ଦୁଇ ଥର କଲା ପରେ ଶାନ୍ତିରେ ରହି ହଉଛି। ଯେନ୍ ଖର୍ଚ୍ଚା ବି ଆମର କମି ଯାଉଛି। ଆଜ୍ଞା, ରୋଗ ପୋକ ବିଲକୁଲ ଲାଗଲା କି ବର୍ଷ? ନାଇଁ, ନାଇଁ, ନାଇଁ। ନାଇଁ ଲାଗି। ତ ରୋଗ ପୋକ ନାଇଁ ଲାଗି, ଧାନ ଅମଳ ବଢ଼ିଆ ହେଲା, ନାଇଁ କେଁ? ହଁ, ଭଲ୍। ତ ଆଜ୍ଞା, ଯେନ୍ ଇଟା ଆପଣ ପାଇଲେ, ଇ ଜିନିଷଟା ଆପଣ ଆଉ କାହାକେ ସନ୍ଦେଶ ଦେବେ କି ନାଇଁ? ନାଇଁ, ଅନେକ ଗୁଡ଼େ ଚାଷୀକେ ବି ଇ ବର୍ଷ ଏଖା ଆମେ କାଁଟା କଲୁ, କାଁ ଔଷଧ ଝିଟଲୁ ବୋଲି ବି ପଚରେଇଛନ୍। ଆଜ୍ଞା। ତାପରେ ଇ ମେଡିସିନ ଆଜ୍ଞା ମାନଙ୍କନୁ ଆନଲି ଆର୍ ଝିଟିଥିଲି। ଆଜ୍ଞା। ଆର୍ ସ୍ପ୍ରେ ବି କରାହେଇଥିଲା। ଆଜ୍ଞା। ବୋଲେ ଆମର୍ ଗାଁର ପ୍ରାୟ ସାତ ଆଠଟା 10ଟା ଖଣ୍ଡେ ଚାଷୀ ସକ୍ସେସ୍ ଅଛନ୍ ଇ ମେଡିସିନ ପତର ନେଇକରି। ଆଜ୍ଞା। ଆର୍ ଏ ଆଗ ତ ଆମର୍ ଗାଁ ସାରାର ଲୋକ୍ ସବୁ ଇ ମେଡିସିନ ୟୁଜ୍ କରବା ମୁଡ୍‌ରେ ହେଇଗଲେନ। ହେଇଗଲେନ, ନାଇଁ? ତ ଆଜ୍ଞା, ଆପଣ ଇ ଯେନ୍ ପାଇଲେ, କମ୍ପାନୀକେ ଧନ୍ୟବାଦ ଜଣାବେ କି କେନ୍ତା? ନାଇଁ, ନାଇଁ, ଧନ୍ୟବାଦ, କମ୍ପାନୀକେ ଧନ୍ୟବାଦ। ତ ବହୁତ ବହୁତ ଧନ୍ୟବାଦ ଆପଣଙ୍କୁ, ଆପଣ ଇ ଆମର୍ ସାଙ୍ଗେ ମିଶବାର୍ ଲାଗି ଆଉ ଇ ସବୁ ବ୍ୟବହାର କରବାର୍ ଲାଗି ଆଜ୍ଞା। ମୁଇଁ ଭାବୁଛେଁ, ଆପଣ ସାଙ୍ଗେ ସାଙ୍ଗେ ଅନ୍ୟ ଚାଷୀମାନେ ବି ଇ ପ୍ରଡକ୍ଟକୁ ବ୍ୟବହାର କରବେ। ସମସ୍ତେ। ତ ବନ୍ଧୁଗଣ, ଦେଖିଲେ, ଆମେ ଯେନ୍ ଚାଷୀ ଭାଇଙ୍କୁ ଦେଇଥିଲୁ, ବିଶ୍ୱାସ ସହିତ ଦେଇଥିଲୁ, ସେ ବିଶ୍ୱାସ ସହିତ ସେ ବ୍ୟବହାର କଲେ ଆଉ ତାଙ୍କର ଆଜି ସେ ଉପକୃତ ହେଇଛନ୍। ତ ମୁଇଁ ଅନ୍ୟ ଚାଷୀ ଭାଇମାନଙ୍କୁ ବି ଜଣାମି, ଦେଖାବାର୍ ଚେଷ୍ଟା କରମି କି ସେମାନେ ଟିକେ ଦେଖନ୍, ଇ ଚାଷକେ ଟିକେ ଦେଖନ୍ କେନ୍ତା ହେଇଛେ। ସିଆଡ଼େ ବି କରା ହେଇଛେ, ସିଆଡ଼େ ବି ଟିକେ ଦେଖେଇ ଦିଅନ୍, କ୍ୟାମେରା ଭାଇକେ କହେମି, ସିଆଡ଼େ ବି ଦେଖେଇ ଦିଅନ୍। ତ ଚାଷଟା ଦେଖନ୍, ବହୁତ ବଢ଼ିଆ ହେଇଛେ, ବହୁତ ବଢ଼ିଆ ଖେଡ଼ ଧରିଛେ, ଧାନ ପତ୍ରଟା ଶାଗୁଆ ଅଛି ଆଉ ଧାନ ପାଚି ସାରଲାନ। ଇଟା ହଉଛେ AWPL କମ୍ପାନୀର ଜୈବିକ ଖତର କମାଲ। ତ ସବୁ ଚାଷୀ ଭାଇମାନଙ୍କୁ ମୁଇଁ ଅନୁରୋଧ କରମି କି ସେମାନେ ବି ଇ ଚାଷ ପ୍ରଡକ୍ଟକୁ ବ୍ୟବହାର କରନ୍ ଆଉ ନିଜ ଜୀବନରେ ଖୁସି ରୁହନ୍। ତ ଇ ଚାଷ ପ୍ରଡକ୍ଟକୁ ଯେ କମ୍ପାନୀ ବାହାରିଥିଲା, AWPL କମ୍ପାନୀକେ ମୁଇଁ ବହୁତ ବହୁତ ଧନ୍ୟବାଦ ଦେମି, ଡକ୍ଟର ସଞ୍ଜୀବ କୁମାର ସାର୍କୁ ବି ବହୁତ ବହୁତ ଧନ୍ୟବାଦ ଦେମି। ଜୟ AWPL, Jay Jay AWPL। Thank you.